ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୋର ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା ହଁ, ସବସ୍କ୍ରାଇବ ଟିକେ କରିଦଉନ୍, ବେଲ ଟିକେ ଦବେଇ ଦଉନ୍, ସେୟାର କମେଣ୍ଟ କରିଦଉନ୍। ଆଜ୍ଞା, ବହୁତ ବଢ଼ିଆ କଥାଟେ କହୁଛେ ହେତକା ମୁଇଁ। ରୁବି ଆର୍ ସୀମା ଗୁଟେ ଗାଁ ଯୁଡ଼େ ଝିଅ, ଇମାନେ ସୌଭାଗ୍ୟ କ୍ରମେ ଗୁଟେ ଗାଁରେ ବାହା ହେଲେ। ଗୁଟେ ଗାଁର ଝିଅ ବହୁ ହେଲେ ଗୁଟେ ଗାଁରେ, ତ ଅଟୋମେଟିକ ସେମାନେ ମଝିରେ ମଝିରେ ଭେଟ ହେଲେ, ଏକଦମ ତାଙ୍କର ମଧ୍ୟରେ ବହୁତ ବନ୍ୟା ବନ୍ଧୁତା ବି ଡେଭଲପ ହେଇଯାଇଛେ। କଥା ହଉଛନ୍। ଦିନକର ଦିନେ କେନ୍ ଗୁଟେ ମନ୍ଦିର ସାମ୍ନାରେ ଦୁହେଁ କଥା ହଉଛନ୍। ତ ରୁବି କହୁଛେ ଯେ ଜାନିକରି ମୁଇଁ ଗୁଟେ ସାନ ଘରେ ବିହା ହେଲି ଯେ ଭଲ୍ ହେଲା, ବୁଝଲୁ ସୀମା, ବଡ଼ ଘରେ ବିହା ହେଇଥିଲେ ସକାଲ ପାଇଲେ ବନ୍ଧେଇ ବନ୍ଧେଇକି ନିଜର ଜୀବନ ପଲେଇ ଯାଇଥିତା କେତେ କେତେ ଘର। ସାନ ଘରେ ବିହା ହେଲି ଯେ ଭଲ୍ ହେଲା। ତାହିଁରୁ ତୋର ହାଲଚାଲ କେନ୍ତା, କାଣା କହବା ଲାଗେ ସୀମା ଏଥର କହୁଛେ, ବୁଝଲୁ ରୁବି, ମୋର୍ ସ୍ୱାମୀ ମୁଇଁ ବିହା ହେଲା ପରେ ଲକ୍ଷପତି ହେଇଯାଇଛନ୍। ମୁଇଁ ବିହା ହେଲା ପରେ ମୋର୍ ସ୍ୱାମୀ ଲକ୍ଷପତି ହେଇଯାଇଛନ୍। ବଏଲେ ରୁବି ବଏଲା, ଆଗରୁ କାଣା ଥିଲେ ସେ? ସେ ଆଗରୁ କୋଟିପତି ଥିଲେ ବଏଲା। ବଏଲେ ଦୁହି ଲୋକର ଭିତରେ ଏନ୍ତା ମଝିରେ ମଝିରେ କଥା ହଉଛେ। ଦିନେ ରୁବି ଭେଟିଛେ ସୀମାକେ ଆର୍ କହୁଛେ, ବୁଝଲୁ ସୀମା, ଦେଖ ତ ଯେ, କହବା ଲାଗି ମତେ ଲାଜ ଲାଗୁଛେ। ତୋର ସ୍ୱାମୀ ବନ୍ଧରୁ ଗାଧିକରି ଆଇଲା ବେଲକେ ମୁଇଁ ବନ୍ଧକେ ଗାଧି ଯାଉଥିଲି। ବାଟେ ଦେଖିକରି ତାହାକୁ, ତାଙ୍କର ଗୁଟେ ଏନ୍ତା ଜିନିଷଟେ ଦେଖିଲି ନା, ମତେ ଭାରି ଅଡ୍ ଲାଗଲା। ତୁଇ ମୋର୍ ସ୍ୱାମୀରେ କାଣା ଦେଖିଲୁ? ନାଇଁ, ସେ ମତେ ଦେଖିକରି ଯେତେବେଳେ ହସି ଦେଲେ କିନି, ତାଙ୍କର ସାମ୍ନା ଦାନ୍ତ ମାନେ ଏଡ଼େ ଲମ୍ବା ଲମ୍ବାଟା, ବଢ଼େ ବଢ଼େଟା ଛାଡ଼ି ଛାଡ଼ିକରି ହେଇଛେ, ବଡ଼ା ଅଡ୍ ଲାଗଲା, ଅସ୍କଟିଆ ଲାଗୁଛେ। ସେନୁ ସୀମା ବଏଲା, ଆଚ୍ଛା, ଦାନ୍ତ ଦେଖଉଛେ ନାଇଁ, ହେତାର ମୁହଁରୁ ହସ ଉଡ଼େଇ ଦେବି, ସବୁଦିନ ହେତାକେ ଏଥର ମୁଇଁ କନ୍ଦାବି। ତାର ମୁହଁରେ ଆର୍ ହସ ନାଇଁ ରହେ, ତାର ଆଖିରୁ ଦୋର ଦୋର ଲୁହୁ ବାହାରବା। ସବୁଦିନେ ନାଟକ କରବି, ତାକେ ଟର୍ଚର କରବି। ଇଟା କହିକିରି ଗଲା, ଆର୍ ଆର ଦିନ ଠାନୁ ଆରମ୍ଭ କରିଦେଲା ପାଲା। କାଣା ପାଲା ଆରମ୍ଭ କରିଦେଲା? ଅଫିସକେ ଯାଉଛନ୍ ତାଙ୍କର ସ୍ୱାମୀ ଶ୍ୟାମ ସୁନ୍ଦର। ଅଫିସକେ ଯେତେବେଳେ ଯାଉଛନ୍, ଗଲା ବେଲକେ ସେ ବଏଲା, ତମେ ଏତ୍କି ଦିନୁ ବିହା ହେଲା ଉତରୁ ଏତକ ମତେ କିଛି ଗୁଟେ ଘିନିକିରି ନି ଦିଅ। ମୋର୍ କାନର ରିଙ୍ଗ ସାରେ ଘିନିକିରି ଆନିଦେବ ଆଜି, ଯେନ୍ତି ହେଲେ ଘିନିକିରି ଆନବ ତୁମେ, ନା ହେଲେ ମହା ମୁସ୍କିଲ ହେଇଯିବା। ବଏଲେ ଶ୍ୟାମ ସୁନ୍ଦର ହେନ୍ତେ ହିଁ ତାମାନେ ଟର୍ଚର ହେଇକିରି ଅଛନ୍। ତ ଶ୍ୟାମ ସୁନ୍ଦର ନାଇଁ ବଏଲେ କାଁ ବଲବେ, ଫେର୍ କାଣା ଟର୍ଚର କରବେ ବୋଲିକିରି, ହଁ, ଆନିଦେବି ବୋଲିକିରି ସେ ବାପରା ଗାଡ଼ି ଧରିକି ଯାଇଛେ। ଅଫିସରେ ଦିନ ସାରା ଚାକରି କଲା, ଲେଖା ପଢ଼ା ଯାହା କରବା କଥା କଲା, ବେଲେ ବୁଡ଼ାକେ ଫିରଲା ବେଲକେ ତାର ହାତେ ତ ପଇସା ପତର ନାଇଁ, ଆର୍ ଘିନବା କାଣା? କିରାନୀ ଚାକରି, ଉପରିଆ ଦୁଇ ପଇସା ବି ହେବା ନାଇଁ ଭିଜିଲାନ୍ସ ଭୟରେ। ତ ବିଚରା ହେନ୍ତି ଯେତେବେଳେ ଘରକେ ଆସଲା, ବାଟ ମୁହଁରୁ ତାହାକେ ପଚାରଲେ ସୀମା, ସେ ଯେନ୍ ମୁଇଁ କହିଥିଲି ସେ ରିଙ୍ଗ ସାରକ ଆନଲ କି ନାଇଁ? ଇଏ ଘର ଭିତରକେ ତରସର ତରସର ଗାଡ଼ି ଧରିକି ଆସିକରି ବଏଲେ, କଥା କାଣା କି, ମୁଇଁ ସେ ଏଟା ପାସରି ଦେଲି। ସୀମା ତାଙ୍କର ହାତେ ଧରିଥିବାର ବେଲନା ବାଡ଼ି, ରୁଟି ବେଲୁଥିଲେ, ସେ ବେଲନା ବାଡ଼ିକେ ଏନ୍ତା ବତରେ ଫିକଲେ ଯାଇକି ତାଙ୍କର ମୁଣ୍ଡେ ଢାଏ। ରକ୍ଷା ହେଲା, ସେ ହେଲମେଟ ପିନ୍ଧିଥିଲେ ବୋଲିକିରି ବଞ୍ଚିଗଲେ। ତ ଦିନକର ଦିନେ ଏଇଭଳି ଅବସ୍ଥାରେ ତାଙ୍କର ଜୀବନ ଚାଲିଛେ, ଇ ହିସାବରେ ତାଙ୍କର ଜୀବନ ନୌକା ଚାଲିଛେ। ଦିନକର ଦିନେ ଶାଶୁ ଘରକେ ଗଲେ ଶ୍ୟାମ ସୁନ୍ଦର। କେନ୍ ଗୁଟେ କାମଟେ ପଡଲା, ସେମାନେ ଡକେଇଥିଲେ, ଶାଶୁ ଘରକେ ଯାଇଛନ୍। ଶାଶୁ ଘରେ କାମ ସାରିକିରି ଫିରଲା ବେଳକେ ଶାଶୁକେ ଗୁଟେ ଦଣ୍ଡବତ ଗୁଟେ ମୁଣ୍ଡିଆଟେ ମାରଲେ। ଶାଶୁ ମା ମୁଣ୍ଡିଆ ମାରୁଛେ। ତେଣୁ ଶାଶୁ ମା କହିଲେ, ସଦା ଖୁସ ରହ ଜୁଏଁ ପୁଅ, ସଦା ସୁଖୀରେ ରହ। ଜୁଏଁ ପୁଅ ସେନୁ କନ୍ଦକନ୍ଦନିଆ ହେଇକିରି କହିଲେ, ଶାଶୁ ମା, ଯଦି ଆପଣ ସତକେ ସତ୍ ଚାହୁଁଛନ୍ ମୁଇଁ ସଦା ସୁଖୀ ରହେ ବୋଲିକିରି, ସଦା ଖୁସି ରହେ ବୋଲିକିରି, ଆପଣ ଆପଣଙ୍କର ଝିଅକେ ନେଇ ଯାଉନ୍ ମୋରନୁ। ସେନୁ ସେ ତାଙ୍କର ଶାଶୁ ମା କହିଲେ, ଏଁ, ଏନ୍ତା କଥାରେ କେନ୍ତା କହୁଛ ଜୁଏଁ ପୁଅ? ମୁଇଁ ବି ତ ଫେର୍ ଖୁସିରେ ରହିବାର ଅଛେ ନା?